ଆଜି ହଉଛେ ଶୁକ୍ରବାର ଆଉ ଇ ଭିଡିଓଟା ହଉଛେ ବୁଧବାର ଦିନଟା। କାଏଲ୍ ଗୁରୁବାର ଥିଲା, କାଏଲ୍କା ମୁଇଁ ଭିଡିଓ ଦେଇ ନା ପାରଲି। ତ ହେ ଗାଇସ୍, ଜୟ ମା ସମଲେଇ, welcome to my new vlog। କେନ୍ତା କେନ୍ତା ଅଛନ୍? ଆଶା କରୁଛେଁ କି ଆପଣମାନେ ଭଲ୍ ଥିବେ। ଆମେ ବି ପୁରା ଭଲ୍ ଅଛୁଁ। ତ ଚାଲୁନ୍, ଆଜିର ନୂଆ ଫ୍ରେଶ୍ ବ୍ଲଗ୍‌ରେ ଆପଣଙ୍କୁ ସ୍ୱାଗତ କରୁଛେଁ। ତ ଚାଲୁନ୍, ଆଜିର ବ୍ଲଗ୍‌ରେ କାଣା କାଣା ଅଛେ ଆପଣ ଥମ୍ବନେଲ୍ ଦେଖିକି ଭାବୁଛନ୍, ତ ପୁରା ଲାଷ୍ଟ ତକ୍ ଦେଖିଲେ ଜାନି ପାରବେ କାଣା ଅଛେ ଯେ। ତ ବେଶୀ ଡେରି ନା କରୁନ୍, ଡାଇରେକ୍ଟ ଚାଲ ଭିଡିଓକେ ଏନ୍ଜୟ କରୁନ୍। ଇଆଡ଼େ ଏଟା ସାଙ୍ଗମାନେ ଆମରଟା ହେଇଗଲାନ, ଚାଣ୍ଟି ଶାଗ ରନ୍ଧା ହେବା। ତ ଆମର ବାବୁ ମୋବାଇଲକେ ଦେଖୁଛେ। ଏଟା ଲେସୁନ୍ ମିର୍ଚା ସୁର୍ଷୋ ଦିଆ ହେଲାନ। ସିଆଡ଼େ ବେଙ୍ଗନ୍ କଟା ହେଇଛେ ଆଉ ଚାଣ୍ଟି ଶାଗ କେନ୍ ଗଲା? ଭାଜି ଶାଗ, ଚାଣ୍ଟି ଶାଗ। ବୋଇଲେ ଏଟା ବେଙ୍ଗନ୍‌କେ ସନ୍ତୁଲି ନଉଛ। ତ ଏଟା ଚାଣ୍ଟି ଶାଗ ଆଉ ଏଟା ଭାଜି ଶାଗ, ଯେନ୍ଟା କି ଦୁଇଟାକେ ମିକ୍ସ କରି କରି ରନ୍ଧା ହେବା। କ୍ୟା କରି? ବାବୁ ରେ, ତୋର ନାନା ପଢ଼ି ଯିବା ଦେଖ ରେ। ମୁଇଁ ନାଇଁ ନେମି କ୍ୟା ବଲ୍? ମତେ ବାପା ଖା ବୋଇଲେ ମୁଇଁ ନାଇଁ ନେମି ବୋଇଲେ। କହିନେ ବାବୁ? ହେଁ? କହିନେ? ତ ଇଆଡ଼େ ବେଙ୍ଗନ୍ ସନ୍ତଲା ହେଲାନ, ଇଆଡ଼େ ଭାତ ବସିଛେ, ଇଆଡ଼େ କାଣା କି ଶାଗ ବସିଛେ। ଇଆଡ଼େ ଦେଖ ଆମର ବାବୁ କେନ୍ତା ଉଷୋ ପିଇବା ଯେ ହାଜେ। ନେ ବାବୁ, କେନ୍ତା ପିଇବୁ ରେ ଉଷୋ? ତ ଏଇଟା ସକାଳୁ ସକାଳୁ ତାହାକେ ଉଷୋ ପିଆବାର୍ ଲାଗି ମାହା ଫଟ ଫଟ କରୁଛେ, ଦେଖ କେନ୍ତା କରବା, ଦେଖ ତ। ଦେଖ ତ ବାବୁ। ବାବୁ, ମାମ, ମାମ, ମାମ ରେ, ମାମ, ମାମ ରେ, ମାମ, ମାମ ରେ, ମାମ, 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 ମାମ। ଓ ମାଇ ଗଡ୍। ପିନ୍, ପିନ୍, ହଁ, ହଁ, ହଁ। କାଁ କରବ, ଶୁଏଇ କରି ପିଆଲ ବି ନା ପିଇବା, ଯେନ୍ତା ପିଆଲା ନା ପିଇବା। ନାଇଁ ଉକଲେ। ନାଇଁ ଉକଲା, ମାନେ ତ ସବୁ ଉକଲେ ନୁହେଁ, ଦୁଷ୍ଟ। ଦୁଷ୍ଟ ବାଲକ। କେନ୍ତା ଲାଗଲା ବାବୁ? କେନ୍ତା ଲାଗଲା ରେ? ଏ ଦେ, ମିଶେଇ ଦେ, ଆଗେ ସାରି ପିଏ ଦିଅ, ଯା। ଆଉ ଟିକେ ଅଛେ ରେ ବାବୁ, ଆଉ ଟିକେ, ଆଉ ଟିକେ, ଆଉ ଟିକେ, ଆଉ ଟିକେ, ଆଉ ଟିକେ। ଆଉ ଟିକେ ରେ, ଆଉ ଟିକେ। ହଁ, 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 ହଁ। ହେ ନା, ଗିଲି ନା, ଗିଲି ନା, ଗିଲି ନା, ଗିଲି ନା। ରଖି ଦେଇଛେ, ରଖି ଦେଇଛେ। ତ ଇଆଡ଼େ ଲିପି ବସିଥିଲେ ବାସି ଖାଇ, ଆଉ ଦେଖ କେତେ ଭାତ ଫିକୁଛନ୍, ଦେଖ, କାଁ କରବ, ଅତକା ହଉଛେ କି ନି? ସେଟା କେହିଁ ଗଲା? ତ ଇଟା ହଉଛେ ତେଲେନ୍, ଯେନ୍ ତ ଇହାଚିନି ମୁଇଁ ବନାମି, ଝୁରି କଡି ରାନ୍ଧମା ବଲ ତ। ଆଉ ଇଆଡ଼େ ଦେଖ ଆମର ନୂଆ ଚୁଏଲ୍, ନୂଆ ଚୁଏଲ୍‌ରେ ନୂଆ ଝୁରି କଡି ବେଲେ କିନି, ବାକି ତ ସବୁ ରନ୍ଧା ସରିଗଲାନ ବଲ ତ, ବେଲେ ମୁଇଁ ହେତୁ ବୋଲଛେଁ, ଭାବୁଛେଁ ଯେ ଆଜକା ଚାଲ ରାନ୍ଧି ଦେଖମା ବୋଲଛେଁ କେନ୍ତା ହେବା ଯେ, ଫାର୍ଷ୍ଟ ଟାଇମ୍ ରାନ୍ଧମୁ ବଲ ତ, କେନ୍ତା ହେବା ତେଲେନ୍‌ରେ ଯେ। ଦେଖିପାରୁଥିବେ କିନି ସବୁ ରନ୍ଧାବଢ଼ା ସରଲା କି କିନି, ଇହାଦେ ତାପନେ ରାନ୍ଧୁଛନ୍, ଯେନ୍ଟା କି ପାତଲି ଆନିଥିଲେ କହ ତ ସେଦିନ, ବେଲେ କେଲ୍ ଆନିଥିଲେ କହ ତ ସେଦିନ ବନଉଛେଁ। କଡି ସେଣ୍ଟ ତ ପୁରା ପାଗଲ କରିନେଲାନ। ତେହି ଇଟା ପଡ଼ବା ଆମର୍ ଜିଆ ଝୁରି, ଜିଆ। ପୁରା ପାଗଲ ହେଇଯିବେ। ମାନେ କିନି ଟେଷ୍ଟଟା ଭଲ୍ ଅଛେ, ଭଲ୍ ଲାଗୁଛେ ବୋଲେ ତ, କହର ବି କେନ୍ତା ହଉଛେ, ଭଲ୍ କହର ହଉଛେ। କିନି ଟିକେ ଆସ ଟିକେ, କ୍ୟାମେରାମ୍ୟାନ୍ ଟିକେ କିନି ଆସ, ସବୁଆଡ଼େ ଟିକେ ଦେଖ। କାଣା କିନ୍ଦ୍ରିମି, ନା କିନ୍ଦ୍ରି କେଁ? ତ ଲିପି ଟିକେ ନା ଜାନେ ବୋଇଲେ, ତାପରେ ମୁଇଁ ରେନ୍ ନଉଛେଁ ଏଟା ବୋଲେ ତ। ଏଟା କେନ୍ ଲିପି କିନି ପୁରା ମସ୍ତ କାଟି କାଟି, ଆପଣମାନେ ଦେଖିଥିବେ ଫେସବୁକ୍‌ରେ ଯେନ୍ ମାନେ ଅଛନ୍ ଦେଖିଥିବେ କେନ୍ତା କାଟୁଥିଲେ, ଯେଟା କାଟି କୁଟା କରି ସବୁ ଶୁଖେଇ କରି ରଖିଥିଲେ ବୋଲେ ତ। ବୋଇଲେ ଇହାଦେ ଏଟାକେ ମୁଇଁ ରାନ୍ଧି ନଉଛେଁ, ଆବାଜ ଟିକେ ନାଇଁ ଆସେ ବୋଲେ ତ, ଏନ୍ତା ଭିଡିଓ ବନାଲେ କହେଲା ବୋଲେ ତ। କମ୍ ଆଏସି ଟିକେ ସଥେନ୍, ନା ଆସେ। ଏଟା କେତେ ଥର ଏଡିଟ୍ କରବାକେ ପଡ଼ସି। ଜିଓ ତ ଖତରା ଜଲୁଛେ। ତ ସୁରୁ ଛୁଆ ଗାଧି ଗୁଧା ନି ଯାନ, ତୁନ୍ ହେଲାନ। ଯ ଗାଧବ ଯ, ସାଗୁନ୍ ହେନ ଥିଲା ଯେ। ହେଁ? କାଁ କରୁଛ ଯେ ବାଢ଼ୁନ୍? ବାଢ଼ୁନ୍ କାଁ କରବ? ସଫା କରିବୁ। ବେଲେ ଧାନ୍ ମଡ଼ାମା କେଁ ଆଜକା? ଧାନ୍ ଦେବା ଆଜକା। ଗାଡ଼ିରେ? ଶୁକ୍ରବାରଟା ଦେଇ ସାରିଲାନ। ବୋଲେ ଅଲଗା ଲାଗ୍ବା ବୋଲୁଛି। ଅଲଗା ଗାଡ଼ି ହେଲା କେଁ? ଡେର୍ ବାଲା କିଛି ଅଛି। ଇହାଦେ ପଡ଼ିଯିବା ଆମର୍ ସ୍ପେସିଆଲ୍ ଜିଆ ଝୁରି। ଆଜ୍ ଫାର୍ଷ୍ଟ ଟାଇମ୍ ଏନ୍ତା ରାନ୍ଧୁଛୁ, କେନ୍ତା ଲାଗୁଥିବା ବୋଲ ତ। ଟିକେ ଘାଣ୍ଟି ଦେଖ। ଇଥିନ୍ କିନି ସେଟା ପିଠା ବନାଲେ ଭଲ୍ ଲାଗ୍ବା। କେଲକେ ମୁଇଁ ବେଶୀ ଗାଢ଼ା ହେଇଯିବ ଟିକେ, ଆଉ ଟିକେ ଛେତକା ହେଇଥିଲେ ଭଲ୍ ଲାଗିଥାଏ। ମୁଇଁ ଆଜକା ଚଉଲ୍ ଦୁରା ବୁତରେଇ ପକାମି, ଇହାଦେ କା ଯାଉଛେଁ। ଚଉଲ୍ ନାନ ଯେ କେଁ ହେଲା ସେଟା, ସେନ୍ତା ଚଉଲ୍ ବୁତରାମି। ଅଲଗା ଚଉଲ୍ ନାନ ଆମର୍ ଘରେ ବେଲେ ସରି ଯାଇଛେ ଘରେ। ରାନ୍ଧମୁ, ତରକାରୀ ରାନ୍ଧମୁ, ଆଉ ସବୁ ପିଠା ବି କରମୁ, ସବୁ କରମୁ। କେଲକେ ସବୁ ରାନ୍ଧମୁ କାଣା ଟିକେ। ମୋର୍ ବାବୁକେ ଦେଖ ହୋ, ଠିଆ ହଉଛେ, ଠିଆ ହଉଛେ। ହେଁ? କାଁ ହେଲା? କାନି ଦେଖ ବୋ, କାନି ଦେଖ। ଡରୁଛେ, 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 ଡରୁଛେ। କାଁ ହେଲା ବୋ, ଡରୁଛୁ? ହେଁ? ଡରି ମରୁଛେ। ଆମର୍ ତୁନ୍ ହେଇଗଲାନ, ଯେନ୍ଟା କି ପାତଲି ଥି ରନ୍ଧା ହେଇଥିଲା କହ ତ। ତ ଖେଲେ ଜନା ଯିବା କେନ୍ତା ଲାଗ୍ବା ଯେ। ମୋର୍ କ୍ୟୁଟି ବେଟିକେ ଦେଖ। କାଁ ନନି? ଏଇ। କାହାଟା? କାଁ ବୋଇଲେ ତୋ ଦିଦି ଘରେ? ଏଁ? ଆଉ ତୁନ୍ ଟିକେ ଆନିକରି ଆଇବୁ ରେ ନୁନି ବସ। କ୍ୟା ତୁନ୍ ଖେଲୁ ଲୋ? ଆଜି ସ୍କୁଲରେ କାଣା ଦେଲେ ରେ? ଇମା ଗୋ ମୋର୍ ତୁନେ ସିଗୁନ୍, ସିଗୁନ୍ ଥିପି ଯିବା ବେଟା। ଓଇ। ଥିନ ବଜା ତୁନ୍ ଯା। ତ ଜିନା ତୁନ୍ ନେଇଛେ, ଯେନ୍ଟା ମୋର୍ କାକି ଘର୍ ଲାଗି। ଓ ସ୍କୁଲରେ ପଢ଼ାସନ୍ ନି ତୋର୍ ଦିଦି? ତୁମର କାକି ଘରେ ଦେଇଛନ୍। ହଁ, ହେଟା ଉଲ୍ଟା ପୁଲ୍ଟା କହେସି। ତ ଆଜକା ଦେରେ ଜିନା ଆମେ କ୍ୟା ତ ରାନ୍ଧିଛୁ। ତୁମେ ଏନ୍ତା ଘିନି ନେଇ ଜାନେ? ତୋର କାକା ନାନୀ ରେ? ଓ ଆଜ୍ ଖେଲେ ତ ଧୁରକୁଟା ମଜା ଲାଗ୍ବା ବାଗିର୍ ଲାଗୁଛେ ମତେ। କାଁ କରି କହ ତ? ଫାର୍ଷ୍ଟ ଟାଇମ୍ ଯେନ୍ଟା କି ହଜି ଦେଲା ସେ ଜିନିଷ ଆଜକା ରନ୍ଧା ବଢ଼ା। ସବୁ ଜିନିଷ ରାନ୍ଧିଛୁ ଆଜ୍, କେନ୍ତା ଲାଗୁଛେ କି ଜାନେ। ମୋର୍ ବାବୁ କେ ଦେଖ, ମୋର୍ ବାବୁ କେ ଦେଖ। ହେଲୋ ବନେ ତ ବାବୁ। ହେଲୋ। ଏ ଦେ ବାବୁ। ତ ଏଇଟା ବେଲ ବେଲ ଟାଇମ୍ରେ ମୁଇଁ ପଲେଇ ଯାଇଛେଁ ଇହାଚିନି ଆମର୍ ଖେତ୍କେ, ମତେ ଗହରି ଗଲା ବଲେ ତ ଚାଲି ଚାଲି ଆସୁନ୍ ଆସୁନ୍। ଆଉ ଆଜକା ଆମର୍ ମେସିନ୍ ଦଉଛେ ଧାନ୍, ତ ହେଥିର୍ଲାଗି ଦେଖୁଥିବେ ଆବାଜ ଟିକେ ଆସୁଥିବା, ତ ଗର୍ଜୁଥିବା। ତ ଚାଲ ମୁଇଁ ଦେଖଉଛେଁ, ଇ ସାଇଡ଼୍ରେ କିନି କ୍ୟାମେରାଟା ଟିକେ ଭଲ୍ ନାଇଁ ଦିଶବା, ସେଥିର୍ଲାଗି ବୋଲି ମୁଇଁ ଇ ସାଇଡ଼୍ରେ ଭିଡ଼ିଓଟା ବନେଇ ନଉଥିଲି ଟିକେ ଏଟା। ତ କିଛି ଟାଇମ୍ ଗଲେ ପହଞ୍ଚି ଯିମା ଆମର୍ ଖେତ୍କେ। ଖେତ୍କେ ତ ପଲେଇ ଆଲାନ, ବୋଲେ ଯେନ କଟା ହଉଛେ ସେନ୍କେ ପହଞ୍ଚି ଯିମା। ତ ଦେଖ, ଦା ଧରିକିରି ଆଇଛେଁ, ବୋଲେ ଆମର୍ ସାନ୍ଟାକେ ଦେଇ ନେମି ବଲେ ତ। ଆଉ ମତେ ଫେର୍ ଗଲେ ଯିବାର ଅଛେ ବଜାର। ଦେଖ, 4 ଉପରେ ହେଇଗଲାନ, କେତେବେଲେ ଯିମି ଯେ ଆଜ୍ କି ଜାନେ ବଲେ ତ। ଚାଲ ଟିକେ ଦେଖି ନଉଛେଁ ମେସିନ୍ କେନ୍ ହିସାବରେ ଦଉଛେ ଯେ, ଆପଣମାନେ ନାଇଁ ଦେଖିଥିବେ ନାଇଁ ହୋ? ନାଇଁ, ନାଇଁ, ଦେଖିଥିବେ ହୋ, କେନ୍ତା କଥା କହେସି। ତ ଚାଲ ଦେଖାମି ଟିକେ, ମୋର୍ କଥାବାର୍ତ୍ତା ଟିକେ ଇଗ୍ନୋର କରବେ। ଆମର୍ ଭିଡ଼ିଓକେ ବହୁତ ସାରା ଭଲ ପାଇବାର ଦଉଥିବେ। ଯେନ୍ ମାନେ ବି ନୂଆ ଯୁଡ଼ି ହେବେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ। ଏଇଟା ଦେଖ ରସି, ଏଇଟା ଏଥିଲାଗି ଟାନିଥିଲୁ ଯେ ବରହା ବରି ଆସିଲେ ନା ଖାଇବେ ବୋଲିକରି, ମାନେ କି ନା ଯିବେ ବୋଲିକି। ଦେଖ, ଏଇଟା ଝିରଝିରି ଏ, ଆଉ ତ ଠଠେଇ ହେଲା ପଲେଇ ଆସନ୍ ସେଥିର୍ଲାଗି ବୋଲିକରି। ଆଉ ରାସ୍ତାଘାଟଟା ଯେନ୍ ଅବସ୍ଥା ହେଇଛି ଯେ କାଣା ହେଲେ ଯିମି ବଲ ଦେଖ। ତ ଚାଲ ଖେତ୍କେ ଯାଉଛେଁ, ଖେତ୍କେ ବେଲେ ସେ ଜାଗାକେ ଯାଏସି। ଫାଇନାଲି ଆଜକା କିନି ଏଟା ଆମରଟା ଧାନ୍ କଟାଟା କିନି ମୁଲ୍ ହେଇଗଲାନ ବଲେ ତ ଆଜକା ମେସିନ୍ରେ ଦଉଛୁଁ କିନି। କାଁ କରବ କହ, ପାଏନ୍ ବିଲ୍ ଅଛେ, ଉଲ୍ ବିଲ୍ ଅଛେ ବେଲେ କିନି ଧାନ୍ଟା କିନି ଭଲସେ କାଟି ନାଇଁ ହେବାର୍ ହୋ। ମାନେ କିନି ଯେନ୍ଟା 2 ଘଣ୍ଟା ଲାଗ୍ବାର 3 ଘଣ୍ଟା ଲାଗିଯାଉଛେ ଏନ୍ତା, ମାନେ କିନି ପୁରାନା କନ ବରହା ବେଲେ ଇଆଡ଼େ କେତେ ଯାକ କିନି ଦୁହି ଆଡ଼ୁ ହେଇଯାଉଛେ। ଉଲ୍ କେ ଉଲ୍ ଅଛେ, ଗାଡ଼ି ବୁଡ଼ି ଯାଉଛେ ଠାନ୍ ଠାନ୍। ତାପରେ ଏଟା କିନି ବରହା ଖାଇବାର୍ ଲାଗି ପୁରା ଧାନ୍ ମାନେ ପଡ଼ିକରି ପୁରା କେଚକେଚା ହେଇଯାଇଛେ। ବେଲେ ମେସିନ୍ଟା ବି ଭଲସେ ମାନକେ ଧରେଇ ବି ନା ପାରବା, ପୁରା ବହୁତ୍ ଟେ ଇନେ ବରବାଦ୍ ହଉଛେ ବଲେ ଆଜକା ବୋଲଛେ ବହୁତ୍ ଟେ ବରବାଦ୍ ହେଇଯାଉଛେ କେପ। କାଁ କର୍ମା କହ, ଯେନ୍ତା ହଉ ତ ଦେଇକରି କିନି ଘରକେ ନେବାର୍ କେ ହିଁ ପଡ଼ବା, ଯେତ୍କି ବି ହଉ। କାଁ କରବ କହ। ଇ ବଛରଟା କିନି ଆମର୍ ଲାଗି ଏନ୍ତା ହେଇଗଲା ଧାନ୍ ଚାଷଟା ବଲେ ତ ବହୁତ୍ ନୁକସାନ୍, ଏତେ ନୁକସାନ୍ ହେଇଛେ ଯେ ନାଇଁ କହନ ଆପଣମାନଙ୍କୁ। ଆଉ କେନ୍ ଆଡ଼େ ଦେଖାମା କହ, ପୁରା ପଡ଼ିଯାଇଛେ। ଦେଖ, ହେ ସାଇଡ଼୍ କେନ୍ତା ହେଇଛେ ଧାନ୍ ଟିକେ ଦେଖି ପାରୁଥିବେ ଦେଖ। ତାପରେ ହେ ସାଇଡ଼୍ର ଡୁଲି ମାନେ ଦେଖ କେନ୍ତା କେଚକେଚା ହେଇଛେ, ମାନେ କିନି ସବୁ କିନି ବରହାସ୍ କିନି ମାଡ଼ିଛନ୍ କିନି ପୁରା ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହେଇକରି ପୁରା ଧୁରକୁଟା ହେଇଯାଇଛେ। ତ ଚାଲ ମ୍ୟୁଜିକ୍ ଦେଇ ନଉଛେ।